ଯେତ୍କି ବି ଆମର୍ ଚାଷୀ ଭାଇମାନେ, ଆଜ୍ଞାମାନେ ଅଛନ୍, ସମସ୍ତେ ଟିକେ ଧ୍ୟାନ ଦେଇକି ଦେଖନ୍। ଖାସ୍ କରି ଆପଣମାନଙ୍କର ଲାଗି ଏ ଅପଡେଟଟା, ଇ ଭିଡିଓଟା କୌଣସି ୟୁଟ୍ୟୁବର ଏ ପତେ ବି ଅପଲୋଡ ନାଇଁ କରବା ତାଲ୍। ଖାସ୍ କରି ଦେଖନ୍, ଏବେ ଓଡ଼ିଶା ସରକାର ବହୁତ ଜଲ୍ଦି ନୂଆ ନିୟମଟେ ଆନବାକେ ଯାଉଛନ୍, ଯେନ୍ ନିୟମ ମାଧ୍ୟମରେ ଆମର୍ ଚାଷୀ ଭାଇମାନେ ମାନବାଟା ନିହାତି ଜରୁରୀ। ଯଦି ଆପଣମାନେ ସିଏମ୍ କିଷାନ ପଇସା ପାଉଛନ୍ କିମ୍ବା ସିଏମ୍ କିଷାନ ଲାଗି ଯଦି ଆପଣମାନେ ଆବେଦନ କରିଛନ୍ କିମ୍ବା ଆପଣମାନେ ଏବେ ଆଗକେ ଆବେଦନ କରବା ଲାଗି ଯାଉଛନ୍, ସମସ୍ତଙ୍କର ଲାଗି ଅନିବାର୍ଯ୍ୟ ରହେବା, ଯେତେ ବି ଆମର୍ ଚାଷୀମାନେ ରହିଛନ୍। ଖାସ୍ କରି ଦେଖନ୍, ଯେହେତୁ ଓଡ଼ିଶା ସରକାର ଏବଂ ସେଣ୍ଟ୍ରାଲ ଗଭର୍ନମେଣ୍ଟ ଦୁଇଟା ହଉଛେ ଡବଲ ଇଞ୍ଜିନର ସରକାର, ତ ଡବଲ ଇଞ୍ଜିନର ସରକାର ଏବେ କାଏଁ କରୁଛନ୍, ଡବଲ ଧମାକା ଏବେ କରବାକେ ଯାଉଛନ୍। ଖାସ୍ କରି ଆମର୍ ଚାଷୀମାନେ ସିଏମ୍ କିଷାନ ହଉ କିମ୍ବା ପିଏମ୍ କିଷାନ ହଉ, ବିଭିନ୍ନ ପ୍ରକାର ସହାୟତା ଆପଣମାନେ ପାଉଛନ୍, ଯାହାକି ସରକାର ତରଫରୁ। ଆଉ ସେସବୁ ସୁବିଧା ପାଇବା ଲାଗି ଓଡ଼ିଶା ଗଭର୍ନମେଣ୍ଟର ନିଷ୍ପତ୍ତିକେ ଆପଣକେ ମାନବାକେ ପଡ଼ବା, ଆଉ ସେଣ୍ଟ୍ରାଲ ଗଭର୍ନମେଣ୍ଟର ନିୟମ କାନୁନ ହିସାବରେ ଆପଣକେ ରହିବାକେ ପଡ଼ବା। ତ ସେଥିଲାଗି ଆପଣମାନେ ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥନ୍ ଆଉ ଲାଇକ୍ କରବାଟା ନାଇଁ ଭୁଲବେ, କାଏଁ ଯେ ସବୁବେଲେ ସଠିକ୍ ଖବର ଏବଂ ଜେନୁଇନ୍ ନ୍ୟୁଜ୍ ଏକା ଆପଣମାନେ ଆମର ଇ ଚ୍ୟାନେଲ ମାଧ୍ୟମରେ ଆଗୁଆ ହିଁ ଆପଣମାନେ ପାଇବେ। ଇ କଥା ଗୋଟେ ମନେ ରଖିଥନ୍, କୌଣସି ୟୁଟ୍ୟୁବ୍ ଚ୍ୟାନେଲ ନେଇ ଦେବା ଆଗରୁ ତାର ଅପଡେଟଟା ଆମର ଇ ଚ୍ୟାନେଲରେ ଆଇସି ଆଜ୍ଞା। ଆପଣମାନେ ଜାଣିଥିବେ, 2-4 ଦିନ ତଲେ ବହୁତ ସାରା ୟୁଟ୍ୟୁବରେ ବି ଆପଣ କହୁଥିଲେ ନା 19 ତାରିଖ ଦିନ ପଇସା ମିଲବା ବୋଲିକରି, କିନ୍ତୁ ଟେକ୍ନିକାଲ ସୂର୍ଯ୍ୟ 01 କେବେ ବି ସେ ଭଳିଆ ଭିଡିଓଟା ପ୍ରଚାର ନାଇଁ କରିଥାଏ। ଆପଣକେ ପୁରା ଅରିଜିନାଲ ଡେଟଟା ଦିଆଯାଇସି, ଆଉ ସେ ଡେଟ୍ ହିସାବରେ ଆମର ଯେତେ ବି ଚାଷୀମାନେ ରହିସନ୍, ସେ ଡେଟ୍ରେ ଆମର ଚାଷୀମାନେ ଯାହାକି 2000 ଟଙ୍କା ଲେଖା ପଇସା ବି ସରକାରରୁ ପାଇସନ୍ କିମ୍ବା ଅଲଗା ଯେକୌଣସି ସ୍କିମ୍ ବିଷୟରେ ବି ଆମେ ଆପଣକେ ଜଣାସୁଁ ଆଜ୍ଞା। ଖାସ୍ କରି ଦେଖୁନ୍, ଆପଣମାନଙ୍କର ବହୁତ ସାରା କମେଣ୍ଟ ବି ରହୁଛେ, ଯେତ୍କି ବି ଆମର ଯେନ୍ କଲେକ୍ଟର ଲେବୁଲର ଆମର ଯେନ୍ ପେଣ୍ଡିଂ ରହିଛେ, NONK ହେବା କି ନାଇଁ ବୋଲିକରି। ତ ମନେ ରଖନ୍, ଆଉ କୌଣସି ଅପଡେଟ୍ ହେବାର ତାର ନାଁ ଗାଁ ନାଇଁ ନା। ଯେହେତୁ ଓଡ଼ିଶା ସରକାରକେ ଯେତ୍କି ବି ଗଭର୍ନମେଣ୍ଟ ଏମ୍ପ୍ଲୟର ଆଜ୍ଞା ଆମର ରହୁଛନ୍, ସମସ୍ତେ ଯେନ୍ଟାକି ଡାଟାବେସ୍ଟା ଅଲରେଡ଼ି ସେୟାର କରିଦି ସାରଲେନ। ତ ସେଥିଲାଗି ଯେତ୍କି ଡାଟାବେସ୍ ସେୟାର କରାହେଇଛେ, ସେ ଡାଟାବେସ୍ ହିସାବରେ ଆମର ଚାଷୀମାନକେ ଯାହାକି 2000 ଟଙ୍କା ଲେଖା ଇଥର ଯେନ୍ ଅକ୍ଷୟ ତୃତୀୟାରେ ଆପଣକେ ସୋମବାର ଦିନ ଯାହାକି ରହୁଛେ, ଆପଣକେ ସେଦିନ ହିଁ ଆପଣକେ 2000 ଟଙ୍କା ଲେଖା ମିଲବା ଆଜ୍ଞା। ଆମର୍ ଚାଷୀମାନଙ୍କର ସୁବିଧା ଲାଗି କୃଷି ଭବନ ରହିଛେ, ଆଉ କୃଷି ଭବନ ହିସାବରେ ଯାହାକି ପୋଷ୍ଟ ବି କରାଯାଇଛେ। କୃଷି ବିଭାଗ ଯେନ୍ଟାକି ଟ୍ୱିଟର ଆକାଉଣ୍ଟ ମାଧ୍ୟମରେ ପବିତ୍ର ଅକ୍ଷୟ ତୃତୀୟା ଅବସରରେ ସିଏମ୍ କିଷାନ ସହାୟତା ରାଶି ପ୍ରଦାନ, ଯେନ୍ଟାକି ଆପଣମାନେ ସମସ୍ତେ ଜାଣିପାରୁଛନ୍, 3 ଘଣ୍ଟା ତଲେ ଯାହାକି ସରକାର ତରଫରୁ ପୋଷ୍ଟ କରାଯାଇଛେ, ଆଉ ଭିଡିଓ ପୋଷ୍ଟ ବି କରାଯାଇଛେ, ଯେନ୍ ଭିଡିଓ ମାଧ୍ୟମରେ ସବୁ ସିଏମ୍ କିଷାନ ଯୋଜନା ଯାହାକି ପବିତ୍ର ଅକ୍ଷୟ ତୃତୀୟା ଅବସରରେ ଆପଣକେ 2000 ଟଙ୍କା ଦିଆଯିବ ବୋଲି ଯେନ୍ଟାକି ଭିଡିଓ ଫୁଟେଜ ମାଧ୍ୟମରେ କୁହାଯାଉଛେ। ଆଉ ଆସନ୍ତା ଆମର ଯେନ୍ ସୋମବାର ରହୁଛେ, ଅକ୍ଷୟ ତୃତୀୟା ରହୁଛେ, ସେଦିନ ହିଁ ଆପଣକେ 2000 ଟଙ୍କା ଲେଖା ଆପଣଙ୍କର ଆକାଉଣ୍ଟକେ ଦିଆଯିବା। ତ ଆଉ ଗୋଟେ କଥା ମନେ ରଖନ୍, ଏବେ ଯେନ୍ ଆପଣମାନେ ନର୍ମାଲ ଯେତେବେଲେ ଆପଣମାନେ ଚାହିଁଲେ ସେତେବେଲେ ଯାହାକି ସିଏମ୍ କିଷାନ ଯୋଜନାଟା ଆବେଦନ କରିପାରୁଛନ୍, NONK ଆପଣମାନେ ଟୋଟାଲ ଆବେଦନ କରି ନାଇଁ ପାରନ୍। କାଏଁଥି ଲାଗି ନା ଅକ୍ଷୟ ତୃତୀୟା ସରଲା ପରେ ଯେତେ ବି ଆମର ଚାଷୀମାନେ ଅଛନ୍, ବହୁତ ଜଲ୍ଦି ଆମର ଓଡ଼ିଶା ସରକାର ଯାହାକି ଲାଗୁ କରବେ, ମାନେ ଯେନ୍ ଚାଷୀମାନେ ଫାର୍ମର ରେଜିଷ୍ଟ୍ରି କରିଥିବେ, ସେ ଚାଷୀମାନଙ୍କରଟା କେବଳ ନୂଆ ଆପ୍ଲାଏ ହେଇପାରବା। ତ ଯେନ୍ତା ଆପଣମାନେ ଜାଣିଛନ୍, ପିଏମ୍ କିଷାନ ଯେତେବେଲେ ଆପଣମାନେ ଆବେଦନ କରୁଛନ୍, ଆବେଦନ କଲା ସମୟରେ ଆପଣକେ ଫାର୍ମର ରେଜିଷ୍ଟ୍ରି ଆଇଡିଟା ନିହାତି ମାଗୁଛେ। ତ NONK କାଣା କରାଯିବା, ଯେତ୍କି ବି ଆମର ଚାଷୀମାନେ ରହୁଛନ୍, ସିଏମ୍ କିଷାନ ଆବେଦନ କଲା ଟାଇମ୍ରେ ବିନା ଫାର୍ମର ଆଇଡିରେ କୌଣସି ଚାଷୀ ଆବେଦନ କରି ନାଇଁ ପାରନ୍। ଇ ନିୟମଟା ବହୁତ ଜଲ୍ଦି ଆମର ଓଡ଼ିଶାରେ ଏବେ ଲାଗୁ ହେବାକେ ଯାଉଛେ। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍, ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଗୋଟେ କରିଥିବେ। ଆଉ ଏନ୍ତା ଭିଡିଓମାନେ ଏକା ଆପଣମାନେ ଅରିଜିନାଲ କଣ୍ଟେଣ୍ଟ ହିଁ ଆପଣମାନେ ଆମର ଇ ଚ୍ୟାନେଲ ମାଧ୍ୟମରେ ଦେଖବା ଲାଗି ପାଇପାରବେ। ଯେତ୍କି ବି ଭୂମିହୀନ ଆଜ୍ଞାମାନେ ଅଛନ୍, ଯେନ୍ମାନଙ୍କର 12,000 ଅଲରେଡ଼ି 500 କମ୍ପ୍ଲିଟ୍ ହେଇସାରିଲାନ ବୋଇଲେ ସେମାନକେ ଆଉ ଟୋଟାଲ ନାଇଁ ମିଲେ। ଇ କଥା ଆପଣମାନେ ସମସ୍ତେ ପ୍ରତ୍ୟେକ ଭିଡିଓରେ କହି ଆସୁଛୁଁ। ଆଉ ଖାସ୍ କରି ଦେଖନ୍, ଯେନ୍ମାନେ 5000, 10,000 ଲେଖା, 5000 ଦୁଇଟା ଇନଷ୍ଟଲମେଣ୍ଟ ପାଇ ସାରିଲେନ ବୋଇଲେ ଇଥର ଆପଣକେ 2500 ଟଙ୍କା ଆପଣଙ୍କର ଆକାଉଣ୍ଟରେ ଆସିଯିବା ଆଜ୍ଞା। ଇ କଥା ଗୋଟେ ନିହାତି ଭାବରେ ମନେ ରଖିଥନ୍। ଆଉ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ କାମ ହେଲା, ଆପଣ ଗଲା ଥର ପଇସା ପାଇଛନ୍ ଆଜ୍ଞା, କିନ୍ତୁ ଇଥର ମିଲବା ବୋଲି ଆପଣଙ୍କର କୌଣସି ଗ୍ୟାରେଣ୍ଟି ନାଇଁ। ଯଦି ଆପଣଙ୍କର ବ୍ୟାଙ୍କରେ ଆପଣଙ୍କର ଦେଖନ୍ ସବୁ କିଛି ଠିକ୍ ଥିବା, ଆପଣଙ୍କର ଡିବିଟି ଠିକ୍ ଥିବା, କେୱାଇସି ଠିକ୍ ଥିବା, ସବୁ କିଛି ଠିକ୍ ଥିବା, କିନ୍ତୁ ବ୍ୟାଙ୍କର ଇ-କେୱାଇସି ଯେନ୍ ଚାଷୀମାନଙ୍କର ଇଥର ସସ୍ପେଣ୍ଡ ହେଇଯାଇଛେ, ମାନେ ହୋଲ୍ଡ ହେଇଯାଇଛେ ବା ବନ୍ଦ ହେଇଯାଇଛେ, ସେ ଚାଷୀମାନେ ଯାହାକି ଇଥର ସିଏମ୍ କିଷାନ ଯୋଜନା ଆପଣ ଡିବିଟି ଠିକ୍ ଥିଲେ ବି ଆପଣଙ୍କର ଆକାଉଣ୍ଟକେ ନାଇଁ ଆସେ। କାଏଁଥି ଲାଗି ନା ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ଯେନ୍ଟାକି ସରକାର ବ୍ୟାଙ୍କ ତରଫରୁ ବି ସମସ୍ତ ଚାଷୀ ଠାନୁ ଆରମ୍ଭ କରି ସମସ୍ତଙ୍କୁ ନୋଟିସ୍ କରାଗଲା ଯେ ଆପଣମାନେ ଜଲ୍ଦି ଆପଣଙ୍କର ଆକାଉଣ୍ଟରେ ଇ-କେୱାଇସି କରନ୍ ବୋଲିକରି। ଆଉ ଯେନ୍ ଚାଷୀମାନେ ଇ-କେୱାଇସି ନାଇଁ କରବା, ମାନେ ଯେନ୍ମାନେ ବର୍ଷ ବର୍ଷ ଧରି ନିଜର ଆକାଉଣ୍ଟକେ ନାଇଁ ଚଲାବା, ସେ ଚାଷୀମାନଙ୍କର ଲାଗି ଏଇଟା ବହୁତ ଇମ୍ପୋର୍ଟାଣ୍ଟ ରହିଛେ। ତ ଆପଣମାନକେ ନିହାତି ଭାବରେ କେୱାଇସି କରବାର ଅନିବାର୍ଯ୍ୟ ରହୁଛେ, ଯେହେତୁ ଆପଣମାନେ ନିହାତି ଏସବୁ କାମ କରିଥିବେ ବୋଇଲେ ଆପଣ ନିହାତି ଭାବରେ ସିଏମ୍ କିଷାନ ଯୋଜନାର ସହାୟତା 2000 ଟଙ୍କା ଲେଖା ଆପଣଙ୍କର ଆକାଉଣ୍ଟକେ ଆସବା। ଇ କଥାଟା କୌଣସି ୟୁଟ୍ୟୁବର ନାଇଁ କହବା, ଆପଣମାନେ ନିହାତି ଭାବରେ ମନେ ରଖିଥନ୍। କାଏଁ ଯେ ଆଗୁଆ ଅପଡେଟ୍ ଆମର ପାଖେ ଯେତେବେଲେ ଆସୁଛେ, ସେ ହିସାବରେ ମୁଇଁ ଆପଣଙ୍କ ଭିଡ଼ିଓ ମାଧ୍ୟମରେ ପ୍ରଚାର କରୁଛେଁ, ଯେନ୍ଟାକି ଆପଣମାନେ ଜାଣିପାରୁଛନ୍ ଆଉ ନିଜର ହିସାବେ, ସୁବିଧା ହିସାବରେ ଆପଣମାନେ ସର୍ଟ ଆଉଟ୍ କରୁଛନ୍। ତ ଆଶା କରୁଛେଁ ଭିଡ଼ିଓଟି ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା। ପହଲା କରି ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ କରିଥନ୍। ଯାହା ବି ଅପଡେଟ୍ ଆସୁଥିବା, ମୁଇଁ ଆପଣଙ୍କୁ ଫଟାଫଟ ଆମର ଏଇ ଚ୍ୟାନେଲ୍ ମାଧ୍ୟମରେ ସବୁ କହିଦେବି ଯେ ଆରାମସେ ଆପଣମାନେ ଜାଣିପାରୁଛନ୍। ଆଉ ଗୋଟେ କଥା ମନେ ରଖିଥନ୍, ଯେତେବେଲେ ଯାହା ବି ଅପଡେଟ୍ ହଉଛେ, ପହଲା ଆମର ଏଇ ଚ୍ୟାନେଲ୍ରେ ଆସୁଥିବା, ତାପରେ ବାକି ଚ୍ୟାନେଲ୍ ଆସବା। ଏଇଟା ହଉଛେ 100% ଗ୍ୟାରେଣ୍ଟି। ପିଏମ୍ କିଷାନ, ସିଏମ୍ କିଷାନ ବିଷୟରେ ଆମେ ଅଲରେଡ଼ି ବହୁତ ସାରା ଭିଡ଼ିଓ ବି ପୋଷ୍ଟ କରିସାରିଛୁଁ। ଆଉ ସିଏମ୍ କିଷାନର କେନ୍ ଚାଷୀମାନେ ପାଇବେ, କେନ୍ ଚାଷୀମାନେ ନାଇଁ ପାଇବା, ଆଜି ସକାଲେ ମୁଇଁ ସେ ଭିଡ଼ିଓଟା ପୋଷ୍ଟ କରିଛେଁ। ସେ ଭିଡ଼ିଓ ମାଧ୍ୟମରେ ଆପଣମାନେ ସବୁ ଯାଇକରି ନିଜ ନିଜର ଷ୍ଟାଟସ୍ ବି ଦେଖିଦିଅନ୍। ଆପଣଙ୍କର ସବୁ କିଛି ଠିକ୍ ଅଛେ ବୋଇଲେ ଆପଣକେ ଆଉ କିଛି କରବାର୍ ନାଇଁ ପଡ଼େନ। ଇ କଥା ଗୋଟେ ନିହାତି ଭାବରେ ଆପଣମାନେ ମନେ ରଖିଥନ୍। ଯେହେତୁ ଅକ୍ଷୟ ତୃତୀୟାରେ ପ୍ରତ୍ୟେକ ବର୍ଷ ଚାଷୀମାନଙ୍କୁ ଦିଆଯାଉଛେ, ଆଉ ଇଥର ବି ସରକାର ତରଫରୁ ଆପଣମାନଙ୍କର ଆକାଉଣ୍ଟକେ 2000 ଟଙ୍କା ଆସବା, ଆଉ ସରକାର ବି ଅଲରେଡ଼ି ପୋଷ୍ଟ କରିସାରିଲେନ, ଆଉ ଇନର ଲାଗି ଆପଣକେ କୌଣସି କାମ କରବାକେ ନାଇଁ ପଡ଼େ। ଆଉ ଏବେ ଯାହା କୌଣସି କାମ କଲେ ବି ଆପଣଙ୍କର ଆଉ କିଛି କାମରେ ନାଇଁ ଦିଏ। କିନ୍ତୁ ମନେ ରଖନ୍, ଯେନ୍ ଚାଷୀମାନଙ୍କର ଡିବିଟି ସବୁ ଠିକ୍ ଠାକ୍ ଅଛେ, ଆଉ ଭୁଲରେ ବି ଆଜ୍ଞା, ଏବେ ଆପଣ ଭୁଲରେ ବି ଡିବିଟି ମାନେ ଚେଞ୍ଜ ଚାଞ୍ଜ ନାଇଁ କରନ୍। ଯଦି ଚେଞ୍ଜ କରିଦେବେ, ଆପଣମାନେ ହିଁ ହଇରାଣ ପଡ଼ବେ, ଯେହେତୁ ଆପଣ ପାଖେ ଅଲରେଡ଼ି ଟାଇମଟା ନାଇଁନ, ଆଉ ଟାଇମଟା ଆପଣଙ୍କର ଅଫ୍ ହେଇଗଲାନ। ତ ସେଥିଲାଗି ଆପଣକେ ଆଉ କିଛି କରବାର ନାଇଁନ ଏବେ।